ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମସ୍ତରେ ଥିବେ, ଭଲରେ ଥାଉନ୍। ବର୍ଷା କରିଦଉଛେ, ଖରା କରିଦଉଛେ, ଗରମ ବି କରିଦଉଛେ, ବାକି ଥଣ୍ଡା ନି କରବା। ତ ଚାଲୁନ୍, ଶୁଭୁଛେ କେଁ କାନା? ଆମର୍ ବଜାର ପାଖେ ଏକା ହଉଛେ ବିଶ୍ୱକର୍ମା ପୂଜା, ଆଜି ଡଣ୍ଡ ହେବା। ଆରୁ କିଏ କିଏ ଦେଖି ଆଏବ ବୋଲେ ଦେଖି ଆଏବ, ମୁଇଁ ତ ଡଣ୍ଡ ନି ଦେଖେଁ। ତାପରେ ମୁଇଁ ଖାଲି ଶୁନସି ନା ବୋଲ ତ ଦେଖି ନି ଯାଏ। ବୋଲେ ଆମର୍ ଘର୍ ପାଖେ ଏକା ସବୁ ଶୁଭସି ନା। ଆରୁ ମୁଇଁ ତ ଗଧା ପଧା ମୋର୍ ସରିଗଲା ନା, ଦେଖୁନ୍, ପୁରା ଫ୍ରେଶ୍ ହେଇଗଲି ନା, ପୂଜା ପୂଜି ବି ମୋର୍ ସରିଗଲା ନା, ଚାହା ନାସ୍ତା ବି ସରିଗଲା ନା। ଏବେ ମୁଇଁ ଅନ୍ଧାନ୍ ପାଏନ୍ ଦେଇଛେଁ, ଆଉ ବାବୁକେ ବାଟ୍ ଦେଖିକରି ବସିଛେଁ। ଆରୁ ମୋର୍ ଭିଡିଓକେ ଲାଗିକରି ରହିଥାଉନ୍। ଆଜି ମୁଇଁ କାଣା କାଣା କରମି ଯେ ଦେଖାମି। ଆଜି ବାକି ମୁଇଁ ବାବୁର୍ ଲାଗି ଆଲୁ ଚିପ୍ସ ନି ଘିନି ଦେବା ଦେଲି, ସେ ଆସ୍ଲେ ଘିନବା। କାଲି ଦେଖଲ ତ କେତେ ମାର୍ ଲାଗଲେ, ତମେ ଘିନି ଏତ୍କି ଏତ୍କି ବି କିନି ଆଲୁ ଚିପ୍ସ ନି ଦିଏ ସେ ତାର୍ ଅଇଁଠାଟା, ଏତ୍କି ବି ନି ଦିଏ। ବୋଇଲେ ସେ ତାର୍ ଯେତେ ବି ତାର୍ ଫେଭରେଟ୍ ହଉଛେ ଆଲୁ ଚିପ୍ସ, ତ ଆଲୁ ଚିପ୍ସ କିନି ଦିନକ ଚାର୍ଟା ଖାଏସି, ଜାନ୍ଲେ କିନି, ଚାର୍ଟା ଖାଏସି। ଆରୁ ଦୁକାନ୍ ଯିଏ ଜାନ୍ଲା ନା ଯେ କିନି ପଇସା 5 ଟଙ୍କା ଦେଲେ କିନି ସେ 5 ଟଙ୍କା ଏଖା ମାଗ୍ବା, ଅଧିକା ଜିନିଷ୍ ଟଙ୍କାଟେ ବି ନି ମାଗେ। ଆର୍ 5 ଟଙ୍କା ଗୋଲ୍ଟା ସେଟା ଫେ, ଆରୁ 10 ଟଙ୍କା ସେଟା ନି ସେ ବଲସି, ଆର୍ ନି ବଲସି। ଆରୁ ସେ ପଇସା କେନ୍ଟା 5 ଟଙ୍କା, କେନ୍ଟା 10 ଟଙ୍କା ଯେ ହେଟା ବି ନି ଜାନବାର୍। ଖାଲି ସେ ଗୋଲ୍ 5 ଟଙ୍କାକେ ସେ ହେଟା ଖାଲି ଚିହ୍ନଛେ। ତା ଦାଦାକେ ଆଇଲେ ମାଗ୍ସି, ନାଇଁ ତ ମତେ ଆସୁନ୍ ସାର୍ କିନି ମା ପଇସା ଦିଅ ବଲସି। ହେତ୍କି କଥା କହି ଜାନ୍ଲା ଯେ ବଡ଼୍ କରବା କି ମୋର୍ ପିଲା କିନି ବହୁତ ବହୁତ ଲେଟ୍ରେ କଥା ହେଲା। ଆଉ ମୁଇଁ ଆଜି ମୋର୍ ମନର୍ କଥା ଗୁଟେ, ମୋର୍ ଘରର୍ କଥା, ମୋର୍ ଫ୍ୟାମିଲିର୍ କଥା ଗୁଟେ କହିଦଉଛେଁ। ମୁଇଁ ଯେତେବେଲେ ମୋର୍ ପିଲାକେ ମୁଇଁ ଆଡମିସନ୍ କରମି ବୋଲୁଥିଲି କିନି, ତ ମୋର୍ ଘରର୍ ଲୋକର୍ କଥା କହିଦଉଛେଁ। ମୋର୍ ଘରର୍ ଲୋକମାନେ କିନି ଆଡମିସନ୍ ନି କରୁଁ ତାଲୁ ବୋଲୁଥିଲେ। ବେଲେ ବାବୁ ବେଲେ କଥାବାର୍ତ୍ତା ଟିକେ ନି, ତ ମୁଇଁ ଭାବ୍ନି, ନାଇଁ, ମୋର୍ ପିଲାକେ ମୁଇଁ ଆଡମିସନ୍ କରସି, ଯେନ୍ଟାକି ପାଞ୍ଚଟା ପିଲା ସାଙ୍ଗେ ମିଶଲେ ସେ ଜିନିଷଟା କଥାବାର୍ତ୍ତା ଜାନ୍ବା। ମୁଇଁ ଘରର୍ ଲୋକ ସାଙ୍ଗେ ଏକା ମୁଇଁ ଜିଦ୍ କର୍ନି, ଆର୍ ମୁଇଁ ସେ ପଇସା ପଛେ ଯଉ ବୁଆ ବଇନି, ଆର୍ କିନି ମୋର୍ ପିଲା ପାଞ୍ଚଟା ପିଲା ସାଙ୍ଗେ ମିଶଲେ କଥାବାର୍ତ୍ତା ସବୁ ଜାନ୍ବା। ମୋର୍ ସାଙ୍ଗେ ଯେ ଘରେ କଥା ହଉଛେ, ବାହାରର୍ ପିଲା ସାଙ୍ଗେ ମିଶଲେ ବି ଏନ୍ତା ସବୁ କଥା ଶିଖ୍ବା ବଇନି। ଆଜି ସେ ଜିନିଷଟା ମୁଇଁ ଜିଦ୍ କରି କରି ମୁଇଁ କର୍ନି ଯେ କିନି ଆଜି ମୋର୍ ପିଲା କିନି ଯେତେ କଥା ଶିଖ୍ଲା ନା ଯେ କହେଲେ ନି ସରେ। ଶିଶୁ ମନ୍ଦିର୍ ଆଏସି ଯେ କିନି ତାର୍ ସ୍କୁଲରେ ଯେନ୍ଟା ପଢ଼ା ହେଇଥିସି, ଜାଣା କରାହେଇଥିସି କିନି, ତାର୍ ବାପା ଆର୍ ମା ମତେ ବସାସି ଆର୍ କିନି କାନ୍କେ ଧରସି ଆର୍ ଏନ୍ତା କରି ମୋଡ଼ସି ଆର୍ କିନି ଆମକେ ପାଠ୍ ପଢ଼ାସି। ମତେ ଏ ଜିନିଷଟା କିନି ଏତେ ଖୁସି ଲାଗ୍ସି ଯେ ଭଗବାନ୍, ମୁଇଁ ବଲସି କିନି ମୋର୍ ପିଲାକେ ମୁଇଁ ଦେଖ, ଯଦି ମୁଇଁ ଘରେ ବସିଥିଲେ କିନି, ମୋର୍ ପିଲା କିଛି ନି ଜାନଥିତା। ପାଞ୍ଚଟା ପିଲା ସାଙ୍ଗେ ମିଶଲା ଯେ ପାଠ୍ ବି ବଢ଼ିଆ ଜାନସି। ଆରୁ ଜାଣା କହେବ ତାଣା କହେସି, ବାକି ଟିକେ ଲେଖବାଟା ଟିକେ କର୍ ବଏଲେ ସେଟା ଟିକେ ନି ଜାନେ। ବଏଲେ ଲେଖବାଟା ଟିକେ ଲେଟ୍ କରବା, ସବୁ ଜିନିଷରେ ହେବା କେଁ, ହେଟା ବି ମୁଇଁ ତାକେ ଛାଡ଼ି ଦେଇଛେଁ। ବାକି ମୁଇଁ ଚେଷ୍ଟା କରବାର୍ ଏତ୍କି କରୁଛେଁ ଲେଖବାରଟା, ପଢ଼ବାରଟା ତ ସବୁ ମନେ ରଖ୍ସି। ବାକି ପାଞ୍ଚଟା ଲୋକ ସାଙ୍ଗେ ମିଶିକରି ଯେନ୍ଟା କହ ବଏଲେ ସେଟା ନି କହେ, ବାକି ମତେ ସବୁ ଜିନିଷ୍ କହିଦେବା। ହେନ୍ତା ହଉଛେ ମୋର୍ ପିଲାର୍ ଉପରେ। ଜାଣା ହଉ, ଭଗବାନ୍ ତ ଅଛନ୍, ଭଗବାନ୍, ସଭେ ତ ଭଗବାନ୍କେ ଏକା ଆଶ୍ କରସନ୍। ମୁଇଁ ବି ମୋର୍ ପିଲାର୍ ଲାଗି ମୋର୍ ଭଗବାନ୍କେ ମୁଇଁ ଆଶ୍ କରିଛେଁ, ଭଗବାନ୍କେ ମୁଇଁ ଛାଡ଼ି ଦେଇଛେଁ, ମୋର୍ ଭଗବାନ୍କେ ଏକା କିନି କହୁଛେଁ। ମୋର୍ ପିଲାର୍ କଥା ମୁଇଁ ଯେନ୍ଟା ବୁଝିଛେଁ, ଭଗବାନ୍ ବି ମୋର୍ ପିଲାର୍ କଥା ବୁଝବେ। ବାକି ମୋର୍ ଉପରେ ବହୁତ୍ ଟେନସନ୍ ଥିଲା, ସତ୍ କହେବାକେ କହେମି କେଁ, ପହେଲା ତ ମୋର୍ କିନି ଚାଲି ନି ଜାନବାର୍ ବୋଲୁଥିଲେ। ମୋର୍ ପିଲା ବହୁତ୍ ଲେଟ୍ରେ ଚାଲଲା ହେଲା। ତାପରେ ଏବେ କିନି ଖାଏବାଟା ବି ନିଜର୍ ହାତେ ଖଉଛେ, ଖାଏବାଟା ବି ନି ଖଉଥେ, ହେଟା ବି ମୁଇଁ ରିସ୍ମି ହଉଥିନି। ବୋଲେ ଯେତେ ନି ହେଲେ ବି ବିଦବିଦା ଟିକେ ନି ଲାଗ୍ସି କେଁ, ବୋଲେ ବାକି ଛୁଆମାନକେ ଦେଖଲେ ଯେନ୍ତା ନି ଲାଗ୍ସି କେଁ, ହେନ୍ତା କିନି, ଇ ମୋର୍ ପିଲା କେବେ ଖେଇ ଜାନବା ରାବି କରି, ବାକି ଛୁଆମାନେ ଯେନ୍ତା ରାବି ରାବି ଖାଏସନ୍, ଇ କେବେ ଖେଇ ଜାନବା ବୋଲେ ଦିନେ ଦିନେ ବିଦବିଦା ନି ଲାଗ୍ସି କେଁ, ହେନ୍ତା ମତେ ଦିନେ ଦିନେ। ବାକି ଏବେ କିନି ଖେଇ ବି ଜାନଲାନ, ପଢ଼ି ବି ଜାନଲାନ, ବାକି ବହୁତ୍ ଲେଟ୍। ବାକି କିନି ଅଧା ଅଧା ଲୋକ୍ ବଲନ୍ କିନି, ମୁଇଁ ସତ୍ କହି ଦଉଛେଁ, ମୋର୍ ଲାଇଫ୍ର, ମୁଇଁ ଲାଇଫ୍ ପୁରା ତ କହୁଛେଁ ଜାଣା ବି, ଅଧା ଲୋକ୍ କିନି କୁନ୍ଦାଟା, କଥା କହି ନି ଜାନେ ନା, ଏନ୍ତା ନି ଜାନେ ନା ବୋଲିକରି କହୁଥିଲେ। ବାକି ଆଜି ସେ ଜିନିଷଟା ସେମାନେ ଦେଖୁଛନ୍, ମୋର୍ ପିଲା କେନ୍ତାରା ଯେ। ବାକି ଗୁଟେ ଜିନିଷ୍ କେ ଲୋକ୍ କହେଲେ କହୁଛେ ବଲବାରଟା ନି ସେ, ଖାଲି ଧୈର୍ଯ୍ୟ ଦେଇକରି ଶୁନବାରଟା ଏ। ଯେ କହେବାର୍ ଲୋକ୍ କହୁଥିବା, ଶୁନବାର୍ ଲୋକ୍ ଶୁନବା, ବାକି ଶୁନବାରଟା ବଡ଼୍ ଜିନିଷ୍ ଏ, ଧୈର୍ଯ୍ୟ ଧରିକରି ରହେବାରଟା ବଡ଼୍ ଜିନିଷ୍ ଏ। କି ମୋର୍ ପିଲା ଏନ୍ତା ଏ କି କେନ୍ତା ଏ କହେବାଟା ଲୋକକେ ଭଲ୍ ନାଇଁ ସେ। ମୁଇଁ ମୋର୍ ମନର୍ କଥା କହୁଛେଁ, ମୁଇଁ ମୋର୍ ପିଲାର୍ ଆଡ଼ୁ ମୁଇଁ ଶୁନିଛେଁ ଯେ ମୁଇଁ କହୁଛେଁ। ବାକି କେନ୍ ପିଲାକେ, କାର୍ ଘରର୍ ପିଲାକେ କାହାକେ କହେବାରଟା ବି ନାଇଁ ସେ। ହଁ, ଅତିରୁ ଇତି ହେଇଗଲେ କହେବାରଟା ଭଲ ତ। କାଣା କହେମି ଆରୁ, ଆଜି ଦିନ୍କେ ଭାବ୍ମି ବୋଲେ କିନି ମୋର୍ ପିଲା ପଢ଼ି ଯାଉଛେ ଯେ ମତେ ବହୁତ୍ ଖୁସି ଲାଗ୍ସି। ସେ ଜାନୁ କି ନି ଜାନୁ, ତାର୍ ବୁଦ୍ଧି ତ ଆସୁ ବଲସି ଆର୍ ମତେ ବହୁତ୍ ଖୁସି ଲାଗ୍ସି। ଆମେ ଜାନିଛୁଁ ଯେ ସେ କିଛି ନି ପଢ଼େ। ମୁଇଁ ସତ୍ କହେବାକେ ଗଲେ ମୁଇଁ ଘର କାମ୍ ବି ମୁଇଁ ନିଜେ କରିଦେସି। ବେଲେ କେଁଜେ ବେଲେ ମୁଇଁ କେଁଜେ ଠକମି? ଦେଖ, ସେ ତ ଘର ଲେଖି ନି ଜାନବାର୍। ତ ମୁଇଁ ତାହା ବୋଲି ସେ ଘର କାମ ତାକେ ତାର୍ ଗୁରୁଜୀ ମାନେ ଦଉଛନ୍, ତାକେ ମୁଇଁ ଏନ୍ତା ହାତେ ଧରାସି ଆରୁ ଏନ୍ତା ଗୋଲ୍ ବୁଲାସି ଯେ ସେ ନିଜେ ଗୋଲ୍ ବୁଲାସି। ଖାଲି ଗୋଲ୍ ବୁଲି ଜାନସି, ବାଡ଼ି ଚିହ୍ନା ଦି ଜାନସି ଆର୍ ଏନ୍ତା ବି କରି ଜାନସି, ବାକି ଅ ଲେଖି ନି ଜାନେ। ଯେ ସେ ଜିନିଷ୍କେ ମୁଇଁ ଯଦି ନି ଲେଖି ଜାନବାର୍ ବୋଲମି, ଆର୍ ମୁଇଁ ଯଦି ମୋର୍ ଧୈର୍ଯ୍ୟକେ ମୁଇଁ ହାରିଦେମି ବୋଲେ ହେବା କେଁ? ମୁଇଁ ଗୁଟେ ମା ଏ, ତ ମୁଇଁ ସେ ଜିନିଷ୍କେ ବି ମୁଇଁ ସବୁଦିନ୍ ମୁଇଁ ଶିଖଉଛେଁ, ଆର୍ ସେ ଜିନିଷ୍ଟା ବି ଶିଖି ଆସୁଛେ। ସବୁ ଜିନିଷ୍ ଧୈର୍ଯ୍ୟ ଧରି କରି ହେବା, ଆର୍ ନି ଜାନବାର୍ ନ, ନି ହେବାର୍ ନ ବୋଇଲେ ବି ହେଟା ନି ହୁଏ। ସବକର୍, କେନ୍ ଛୁଆ ଜଲ୍ଦି କରିପାରସି, କେନ୍ ଛୁଆ ଲେଟ୍ରେ କରିପାରସି। ହେନ୍ତା ମୋର୍ ଛୁଆ ସବୁ ଜିନିଷ୍ ଲେଟ୍ରେ ହଉଛେ, କିଛି କଥା ନାଇଁ, ଛାଡ଼। ତ ଏବେ ଆସୁଥିବା ନା, ତ ଚାଲୁନ୍, ମୋର୍ ଭିଡିଓକେ ଲାଗି ରଖିଥାଉନ୍।